ତ ଆଜି ସକାଲୁ ନାଗ ବାବାର ଦର୍ଶନ ହେଇଗଲା, ଜୟ ଭୋଲେନାଥ ବୋଇଲି ଆର୍ ମୁଇଁ ବାହାରି ଗଲି। ତ ମୋର୍ ସାଙ୍ଗେ ଏନ୍ତା ଏନ୍ତା ହେଲା, ଦେଖିଦିଅ। ତ hello guys, welcome to my channel. ତ ମୁଇଁ ଆଜି ସକାଲୁ ଘରୁ ଯେନ୍ତା ବାହାରିସି ବୋଇଲି, ତ ନାଗ ବାବା ଦର୍ଶନ ଦେସନ୍। ତ ଯେନ୍ତା ମୁଇଁ ଦେଖସି, ଫଁ ଫଁ କରୁଥିସନ୍ ପୁରା, ବହୁତ ପାୱାର। ତ ମୁଇଁ ତାପରେ ଆମର୍ ଧାନ କଟା ଚାଲିଥିସି, ତ ଗାଡ଼ି ଧରଲି ଆର୍ ବାହାରି ଗଲି। ବାହାରି ଗଲି ଯେ ଦେଖଲି ଯେ ଆମ ସେ ଘର ପାଖେ ନୁନି ଗୁଟେ ଫୁଲ ତୁଲୁଥାଏ। ଫୁଲ କାଁ କରବୁ ବୋଇଲି ଯେ ତମକେ ଦେବି ବୋଇଲା। ତ ଠିକ ଅଛେ, ଦେଇଦେ ବୋଇଲି। Thank you ବୋଇଲି ତାକେ, ନିନିକେ, ଖୁସି ଗଲା। ତାପରେ ମୁଇଁ ଟିକେ ପାଇ କରିଦେଲି ତାକେ, ତାକେ ଟିକେ ଦେଖେଇ ଦଉଛେଁ। ଦେଖ, ଏଇଟା ଆମ ଯା ଧାନ କଟା ଚାଲିଥିସି ତ ଜୁଗିଥିସନ୍, ଆରୁ ସବେ ଲେବର ମାନେ ଧାନ କାଟୁଥିସନ୍। ତ ମୁଇଁ ଗୁଟେ ଲୋକ ଧରା ପାଇସି, ଏଇଟା ସେ ହଉଛେ ସୁଲୁଲୁର ଭାଇ। କାଁ ବୋଲଛେ ଶୁନ। क्या बोला तूने? ତାପରେ ତାକେ ଟିକେ ଭରା ଟିକେ ବୁ ବୋଇଲେ ନି ବୁଏଁ ବୋଲସି, ପାଏନ୍ ଖେଲୁଥିସି। ତ ଏଇଟା ଧାନ କଟା ଚାଲିଛେ ଗାଇଜ, ଦେଖିଦିଅ। ତ ବଢିଆ ଧାନ କାଟୁଥିସନ୍, ଏଇଟା ଟିକେ ବସିଥିସନ୍, ରେଷ୍ଟ କରସନ୍, ଟିକେ ପାଣି ଫାଣି ଟିକେ ପିଇସନ୍। ତାପରେ ଏଇଟା ଆମ ଅଜା ଗୁଟେ ଲେବର ପଛଆଡ଼େ ଲୁଙ୍ଗ ଟୁପୁର ଲୁଙ୍ଗ ଟୁପୁର ଟିକେ ହଉଥିସନ୍ ଆର୍ ପଲେଇସନ୍। ତାପରେ ଏଇଟା ଧାନ ବୁଆ ବୁଇ ଚାଲିଛେ, ମୁଇଁ ବୁଅରେ ଜଲଦି ବୋଇଲି ତ ଧାନ ବୁଆ ବୁଇ ଚାଲିଛେ। ତ ଚୁରା ପାହାଡ଼ ତଲକେ ଏଇଟା ପଲେଇଲି, ଦେଖଲି ଯେ ଗୁଟେ ପର୍ଯ୍ୟଟନ ସ୍ଥଳୀ ଅଛେ, ତ ବୁଲି ଯାଇସି ବୋଇଲି। ତ ଚାଲ ଦେଖଉଛେଁ ଏଇଟା କାଁଟା ଯେ ତମକେ। ଏଇଟା ହଉଛେ ବୁଢ଼ୀମା ମନ୍ଦିର, ଅବଧୂତେନ ବୁଢ଼ୀ ଯେନ୍ଟା ବୋଲସନ୍ ଆମର ଇଲକେ। ତ ପାଖେ ଅଛେ ଶିବ ମନ୍ଦିର, ଇନେ ପୂଜା ପାଇସନ୍ ଭଗବାନ ଭୋଲେନାଥ। ବହୁତ ବଢିଆ ଲାଗ୍ସି ଇ ଜାଗା, ବହୁତ ସୁନ୍ଦର ଲାଗୁଛେ। ପାହାଡ଼ ନେ ଘେରା ଇ ଜଙ୍ଗଲ। ତ ଜଙ୍ଗଲ ଭିତରେ ଅଛେ ମନ୍ଦିର, ବହୁତ ସୁନ୍ଦର ଲାଗ୍ସି। ତ ଚାଲ ଆର୍ ଗୁଟେ ଜିନିଷ ତମକେ ଦେଖାମି, ମନ୍ଦିର ପଛାଡ଼େ କାଁଟା ଅଛେ। ଇଟା ପାହାଚ ମୁଇଁ ଚଢି ଚଢି ଡେଗେ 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 ପଲେଇ ଯାଇସି। ତ ଉପରେ ଟିକେ ଦେଖେଇ ଦେସି, ଦେଖ କେନ୍ତା ଦିଶୁଛେ ଆଜିର ଭିଉ। ତ ଆଜି ଇନେ ଅଛେ ଛୋଟିଆ ଡେମ୍ ଭଲିଆଟା ଗୁଟେ ମୁଡା ଯେନ୍ଟା, ଏଟାକେ ମୁସ୍ରି ମୁଡା ବୋଲସୁଁ। ବହୁତ ସୁନ୍ଦର ଲାଗୁଥାଏ ଆଉ ବଢିଆ ପାଣି ବି ଫୁଲ ଅଛେ, ତ ବହୁତ ସୁନ୍ଦର ଲାଗୁଥାଏ। ତ ବୁଲାବୁଲି କଲି ଆର୍ ମୁଇଁ ସିଧା ପଲେଇଲି ଛକ୍କେ। ତ ଦେଖଲି ଯେ ଦାସ ବାବୁର ଦୁକାନ ଅଛେ ଏଇଟା, ଦାସ କିରାନା ଷ୍ଟୋର। ତ ସେ ଲୋକ ଆମର ଆଡେ ନି ଆସ ନା କାଁ ବୋଇଲାକୁ ମୁଇଁ ତାକର ଆଡେ ଟିକେ ପଲେଇ ଗଲି। ଏଇଟା ଦେଖିଦିଅ, ତାକର ଦୁକାନ ହଉଛେ ଦାସ କିରାନା ଦୁକାନ। ଇନେ ସବୁ ମିଲସି, ତେଲ, ନୁନ, ଅଣ୍ଡା ଠାନୁ ଆରମ୍ଭ କରି କରି ସବୁ ଆଇସ୍କ୍ରିମ ଫାଇସ୍କ୍ରିମ ପତ୍ର ସବୁ ମିଲସି ଇନେ। ତ ଯିଏ ଜାଣା ଦରକାର ଅଛେ, ଏ ଜାଗା ପଲେଇବ। ତାପରେ ମୁଇଁ ସିଧା ପଲେଇସି ଘରକେ। ଦେଖଲି ଯେ ବାଟେ ବେଗ ଗୁଟେ ପଡିଛେ, ତ ମୁଇଁ କାର ବେଗ ବୋଲସି ଆରୁ ବେଟସି। ଦେଖଲି ଯେ ହୁଡି ଦୁଇଟା ଅଛେ, ଗେଞ୍ଜି ଦୁଇଟା ଅଛେ, ତ ନାଇଁ, ମୁଇଁ ରଖିଥିସି, କାରଟା ହେଇଥିବା, ମୁଇଁ ତାକେ କଣ୍ଟାକ୍ଟ କରବି ବୋଲସି। ଯଦି ଆମର ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ।